ଓଏ ପୁଆଲ, ତୁଇ ଗୁଟେ କଥା ଜାନିଛୁ? ଜୁଆନ ବେଲେ ମୋର୍ ଯେତ୍କି ତାକତ୍ ଥିଲା କି ନି, ଇହାନେ ବି ସେତ୍କି ତାକତ୍ ଅଛେ ବୋ। ତୁଇ କେନ୍ତେ ଜାନ୍ଲୁ ବୋ? ଜୁଆନ ବେଲେ ଯେନ୍ ପଥର୍କେ ମୁଇଁ ଉଚେଇ ନାଇଁ ପାରୁଥାଇ କି ନି, ଇହାନେ ବି ସେ ପଥର୍କେ ଉଚେଇ ନାଇଁ ପାରବାର୍ ପରେ ବୋ। ଓଏ ବୋ, ଇ କରୋନା, କରୋନା ବୋଲୁଛନ୍ ଯେ, କରୋନା କାଣା ବୋ? ହାତ୍ ବେଲା, ତୁଇ ଏଟା ନାଇଁ ଜାନୁ ତେନ୍? କରୋନା ପରେ ବୋ, ବେଲେ କିଛି ନାଇଁ କରେ, ବୁଝଲୁ? କାମ୍ ଧନ୍ଦା ବି କିଛି ନାଇଁ କର୍, ଖାଲି ଘରେ ପଡ଼ିଥା। ଓଏ ବୋ ମକାରୁ, ଏଥର ତ ତୋର୍ ଧାନ୍ କେତନି କେତେ ହେଇଛେ ବୋ? ଇଥିର୍ ଲାଗି ମୁଇଁ କେତେ ମେହନତ୍ କରିଛେଁ ତୁଇ ଜାନିଛୁ? କେଁ ମେହନତ୍ କରିଛୁ କହ ତ ହେଲେ ଶୁନ୍ମା। ତୋର୍ ଗଦାର୍ ଧାନ୍ ରାଜ୍ ସସ୍ତା ପରେ କାଲ୍ ମୋର୍ ଗଦାକେ ଧୁଆରିଛେଁ ବୋ।